ଫ୍ରେଣ୍ଡସ୍ ମାନେ, କାଲି ମୁଇଁ ଗୋଟେ ନେଇକରି ଆସିଛେଁ ଗୋଟେ କମେଡି। ସେ କମେଡି ନାଁ ହଉଛେ ମାନେ ଫେସବୁକ୍ ଉପରେ କମେଡି ଗୋଟେ ହେବା, କେନ୍ଟା ବି ସିରିୟସ୍ ନି ନେବେ। ଯଦି ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ ମାନେ ଭିଡିଓ ଅପଲୋଡ୍ କରବି ଆପଣମାନେ ଦେଖିପାରବେ। ମାନେ ଏଇଟା କେନ୍ଟା ବି ସିରିୟସ୍ ନାଇଁ। ତାହେଲେ ଗୋଟେ ଦିନେ ଏ ପିଲା ଗୋଟେ ଯଦି ଟୁକେଲର ଫଟୋ ଗୋଟେ ଫେସବୁକ୍ରେ ପଲେଇ ଆଇଲା କି, ଏ ବିଚରା ଭାବଲା, ମୁଇଁ ତ ବ୍ୟାଚଲର୍ ଅଛେଁ, ମୁଇଁ କେଁ କରବି? ବ୍ୟାଚଲର୍ ଅଛେଁ, ଯଦି ଟୁକେଲର ଫଟୋ ଦେଖଲା, ଟୁକେଲକେ ଯେନ୍ତା କରି ମୁଇଁ ଲାଇନ୍ତେ ଆନବାର ଅଛି ପରା। ଲାଇନ୍ତେ ଆନବାକେ ଭାଇ, ଖନେ ତ ଦିମାଗ, ମାନେ ଦିମାଗ ଲଗାବାର୍ ପଡ଼ବା କି ନାଇଁ? ଦିମାଗ ଲଗାବା। ସେ କାଣା କଲା କି, ହେତି ଦେଖିଦେଲା କି ମାନେ ମେସେଜ୍ ଗୋଟେ କରିଦେଲା, ମେସେଜ୍ କି ଜାଣା ଭଲ୍ କି ମୁଇଁ ଆଜ୍ ଦେଖିଲି ଯେ ତମେ ବହୁତ ବହୁତ ଭଲ୍ ଦିଶୁଥିଲ, କ୍ୟୁଟ୍ ନିକେ ପୁରା, ମାନେ ସୁଟ୍ ତମେ ପୁରା ଖତରା ଦିଶୁଛନ୍। ତ ଏନ୍ତି ଦେଖିଦେଲା, ଆଉ ତମର ଏନ୍ତି ଅଲଗା ଝଲଗା ଚାଲି ପୁରା ଅଗଲିବାର ନୁ ପୁରା କିନ୍ଦ୍ରି କିନ୍ଦ୍ରି ଦେଖିଲେ କେତେ ହ୍ୟାଣ୍ଡସମ୍ ଲାଗୁଛି ଦେଲା, ସେଣ୍ଡ କରିଦେଲା। ଭାବଲା ପିଲା କେନ୍ତିରେ କାଣା। No, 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 no. ତେନେ ତାକେ ରିପ୍ଲାଏ କରବା, ମାନେ ଫେସବୁକ୍ରେ ଆର୍ ଗୋଟେ ଯେ ତମେ କେନ୍ ଲାଗି ଦେଖିଲ, କାଣା କଲ? ଏ ପିଲା କାଣା ବଲବା? ହଁ, ହେଦିନ ତ ଦେଖିଥିଲି, ହେଲେ ମାର୍କେଟ ଲାଗି, ଛକ୍ ଲାଗି। ବହୁତ ଭଲ୍ ଦିଶୁଥିଲ। ଆର୍ କାଣା ମାନେ ସାର୍ଟ କି ବ୍ଲାଉଜ୍ ଭଲ୍ ଭଲ୍ ଦିଶୁଥିଲ। ହେଲେ କିନି, ଇ ତ ବୁଢ଼ା ଭେଡ଼ିଆ କେନ୍ତା ଦେଖି ରହ କି ନି ଦେଖି ରହ। ଲାଇନ୍ତେ ଆନବାର ଅଛି ନା ଭାଇ, ଲାଇନ୍ତେ ଆନବାର ଲାଗି ସେ ତ କୋସିସ୍ କଲା। ଏ ଟୁକେଲ୍ ବି ତାର୍ ମନେ ମନେ କେନ୍ତା ଭାବଲା ନାଇଁ ହୋ। ନେ ତମର୍ ନମ୍ବର ଦେଇଥିବ ବଏଲା। ନମ୍ବର ନେଲା। ନମ୍ବର ନେଲା ସେ ଭେଡ଼ିଆ। ହଁ, ହ୍ୟାଲୋ। ଏ ଗୁପଚୁପ୍ ଖାବାର୍ ଲାଗି ଯିମା କେଁ ଛକ୍ ଆଡ଼େ? ହଁ ବେବି, ମୁଇଁ ଯିବି, କେନ୍ତା ନି ଯିବି? ଏଟା ବାଇକ୍ ଗୋଟେ ନେଇକରି ଆସ ବଏଲା। ହଁ, ବାଇକ୍ ଗୋଟେ ପଇସାର୍ କଥା କେନ୍ତେ କହେବା ହୋ ଗର୍ଲଫ୍ରେଣ୍ଡ? ଯଦି ପଇସାର୍ କଥା କହେବା, ଯଦି ତାହେଲେ ତ ହେ ଗର୍ଲଫ୍ରେଣ୍ଡ କି ଟୁକେଲ୍ ଫେକ୍ ହେବା ନେ। ତେନେ କେନ୍ତା କଲା? ବାପାକେ ଗଲା ମାଗଲା। ବାବା, ପାଠ୍ ପଢ଼ି ଯିବା ଟାଇମ୍ ଥି, କଲେଜ୍ ଯିବା ଟାଇମ୍ ଥି, ଖୁନେ 500 ଟଙ୍କା ଦିଅ। ମୁଇଁ ତ ବାଟେ ସାଙ୍ଗ ଭେଟ୍ ମାନେ ମିଲସନ୍, ସେମାନେ ବି ତ ମୋକେ ଦେସନ୍ ଖାବାଟା, ମାନେ କେନ୍ସି ଜାଗାତେ ବି ଖାବାଟା ପିଇବାଟା ମାନେ ଏନ୍ତି ସବୁ ସେୟାର କରି କରି ଖାଏସୁଁ ବେଲେ। ଇ 500 ଟଙ୍କା ନେଲା, ବାପା ତ ଘିଚି କରି ଦେଇଦେଲା, ମୋର୍ ପୁଅ ଯେନ୍ତା କରି ପଢ଼ବା ଦେଇଦେଲା। ଆର୍ କାଣା କହେବା, ସେ ତ ଟୁକେଲ୍ ମାନେ ସାଙ୍ଗେ ଗୁପଚୁପ୍ ଖାବାଟା, ହେନ୍ତା କରବାଟା, ହେନ୍ତା କରବାଟା। ତେ ପଲେଇ ଆଇଲେ, ଗୁପଚୁପ୍ ଖାଇଲା, ମାନେ ଯେତେ ଏନ୍ଜୟ କଲେ, ହେ ପାର୍ଟ ସାର୍ଟ ଆର୍ ହେ ଯେନ୍ ସାଙ୍ଗମାନକେ ଛାଡ଼ିଦେଲେ, ହେ ଟୁକେଲ୍କେ ଧରିକେ ପଲେଇ ଆଇଲା ଗୁପଚୁପ୍ ଖାବାର୍ ଲାଗି। ସେ ଗୁପଚୁପ୍ ଖାବାର୍ ଲାଗି ପଲେଇ ଆଇଲା, ତାର୍ ପାର୍ଟକେ ତାର୍ ବାପା ଏତେ ସେ ଠଗି ଦେଲା ଯେ। ମୁଇଁ ଜୀବନ୍ତେ ବି ନି ଭାବିଲି, ଏନ୍ତି ଠଗବା ବୋଲିକରି ଜୀବନ୍ତେ ନି ଭାବିଲି। ତ ଠଗଲା, ତେନେ ଆଲା, ହୋଟେଲ୍ ଗୋଟେ ରୁମ୍ ଗଲା, ହୋଟେଲ୍ ଥି କାଣା କାଣା ହେଲା ଯେ ମୁଇଁ ଥୋଡ଼େ ଦେଖିଯାଇଛେଁ। ହୋଟେଲ୍ ଥି ଇଟା ମାନେ ତ ଏବେ ତ ପୁରା ସେକ୍ସି ଷ୍ଟାଇଲ୍। ଏବେ ଗାଡ଼ି ମାନେ ଏନ୍ତା ବଗି କୁଦା କୁଦି ତ ଆଲ୍ଟି ଦିସତ୍ ନେ ହୋ, ପୁରା ଛଅ ଛତି, ତାକେ 60, 70, 90, 80 ଇନ୍ତି, ଇନ୍ତି ମାନେ ଇନ୍ତି କୁଦଉଛନ୍। ମାନେ ଆର୍ କାଣା କହେବ, ପୁରା ତ ଇନ୍ତି କୁଦା କୁଦି ଦିସତ୍ ନେ। ଆର୍ କେନ୍ଲେ କଲ, ହଁ ବେବି, ଆଜ୍ ବିରି ବରା ଖାଏମୁ, କାଏଲ୍କେ ଆନବ ଆର୍ କରି ତ ଏ ହାଇବା ସପିଂ କରିଯିମୁ। ସପିଂ କରବା ସେ ଇତି ମତେ ଚୁନା ଲାଗୁଛେ ନେ ପିଲା ଭେଡ଼ିଆକେ। ଆର୍ ହେନ୍ତି ତାର୍ ବୁଆକେ ମାଗି କରି ଆନଛି, ଆର୍ ହେନ୍ତି ସରସି। ଟୁକେଲ୍ ପଟାବ କେଁ କରି, ପଇସା ସରାବ କରି। ଯେନ୍ତା ଅଗଲି ଦେଲା ହେନ୍ତିରେ ଲେଖେ ବିହରଙ୍ଗା କେ ନିହାତ କି ତା ସଚ୍ ସଚ୍ କହିଦେତା, ମୁଇଁ ଇନ୍ତି ହେନ୍ତି ବଲ। ହ୍ୟାଲୋ ଫ୍ରେଣ୍ଡସ୍, ଭିଡିଓ କେନ୍ତା ଲାଗଲା? ଭିଡିଓ ଭଲ୍ ଲାଗିଥିବା, ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ପ୍ରେସ୍ କରବେ। ଆର୍ ଭିଡିଓକେ ଯେ ବି ନୂଆ ନୂଆ ଭିଡିଓ ଅପଲୋଡ୍ କରବି, ଆପଣମାନେ ଦେଖିପାରବେ। ତେନେ ଇ ଭିଡିଓକେ କେନ୍ ବି ଦେହ ତି ନି ନେବେ କି ସିରିୟସଲି ନି ନେବେ। ଇଟା ଗୋଟେ ଫେସବୁକ୍ ଥି, ମାନେ ଇଟା କମେଡି ଟାଇପ୍ର ଥିଲା। ଇଟା ବି କେନ୍ ହେନ୍ତି କରୁଛି କେନ୍। ଆର୍।